ଜୟ ଜଗନ୍ନାଥ ଦର୍ଶକ ବନ୍ଧୁ, ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଆଜି ମୁଇଁ ଯେନ୍ ମାନେ ନୂଆ ନୂଆ ଗାର୍ଡେନିଂ କରୁଛନ୍, ଗଛ ବିଷୟରେ ବେଶୀ ତାଙ୍କର ନଲେଜ ନାଇଁନ, ବାକି ଗଛ ଲଗାବାକେ ଚାହୁଁଛନ୍ ଗ୍ରିନେରୀ ଲାଗି, ସେମାନଙ୍କୁ ମୁଇଁ ପାଞ୍ଚଟା ହାର୍ଡି ପ୍ଲାଣ୍ଟ ବିଷୟରେ କେତେଟା ଟିପ୍ସ ଦେବାକେ ଯାଉଛେଁ, ଯେନ୍ଟା କି ଯେନ୍ ମାନେ ବିଲକୁଲ ବି ଗାର୍ଡେନିଂ ଉପରେ ତାଙ୍କର ନଲେଜ ନାଇଁନ, ସେମାନେ ବି ଗଛ ମାନେ ଲଗାଇଲେ ତାଙ୍କର ଗାର୍ଡେନ ପୁରା ଗ୍ରୀନ ଗ୍ରୀନ ହେଇକରି ବହୁତ ସୁନ୍ଦର ଦିଶବା। ସେଟା ଟେରେସ ରେ ହଉ କି ବାଲକୋନି ରେ ହଉ କି ଇନଡୋର ହଉ, ଇ ସବୁ ପାଞ୍ଚଟା ଯାକ ଗଛ ଇନଡୋର ଆଉ ଆଉଟଡୋର ଦୁଇ ପ୍ରକାରରେ ରହିପାରବା। ତ ଇ ଗଛ ପାଞ୍ଚଟା ଯଦି ଲଗାଲେ ବଏଲେ ତାଙ୍କର ପାଖେ ବହୁତଟେ ଗ୍ରିନେରୀ ଆଇବାର ସାଙ୍ଗେ ବହୁତ ସୁନ୍ଦର ବି ଦିଶବା। ଗଛ ପତରର ଜୀବନ ନାଇଁନ ବୋଲିକରି ବହୁତ ଜଣ କହେସନ୍, ବାକି ଯଦି ସେମାନଙ୍କର ଜୀବନ ନାଇଁ ଥିତା ବଏଲେ ଛୋଟରୁ ସେମାନେ ବଡ କେନ୍ତା କରି ହଉଥିତେ? ସେମାନେ କଥା କହି ନାଇଁ ପାରନ୍ କି ଚାଲି ନାଇଁ ପାରନ୍, ଏନୁ ସେନକେ ଯାଇ ନାଇଁ ପାରନ୍, ବାକି ତାଙ୍କର ବି ଜୀବନ ଅଛେ। ଫୁଲ ଗଛ ହଉ, ଫଳ ଗଛ ହଉ କି ପରିବା ଗଛ, ଏମାନଙ୍କୁ ବହୁତଟେ କେୟାର ଦରକାର ପଡୁସି। ସେମାନଙ୍କର କେୟାର ଠିକ ସେ ନାଇଁ ନେଲେ ଫୁଲ ଫଳ ଦେଇ ନାଇଁ ପାରନ୍। ବାକି ଇ ପାଞ୍ଚଟା ଗଛ ଫୁଲ ଫଳ ଗଛ ବେଶୀ, ସେଥିର୍ ଲାଗି ଆମକୁ କେୟାର ନେବାକେ ବେଶୀ ନାଇଁ ପଡେ। ଯେନ୍ ମାନେ ନୂଆ ନୂଆ ଗାର୍ଡେନିଂ କରୁଛନ୍ କି ଯେନ୍ ମାନଙ୍କର ପାଖେ ବିଲକୁଲ ବି ଟାଇମ ନାଇଁନ ଗଛର ଯତ୍ନ ନେବାର ଲାଗି, ତ ସେମାନଙ୍କର ଲାଗି ଏଇଟା ବହୁତ ବଢିଆ ଗଛ ମାନେ। ତ ଫାର୍ଷ୍ଟ ରେ ହେଲା ନାଗଫେଣୀ ଗଛ। ଏଟାକେ ଓଡ଼ିଆରେ ନାଗଫେଣୀ କହେସନ୍। ଆଉ ଏଟା ଏନ୍ତା ଦିଖସି, ତାର ପତ୍ର ମାନେ ସବୁ ଫଣା ଥିଲା ଲେଖେ ଦିଶସି ବୋଲି ଏଟାକେ ନାଗଫେଣୀ କହେସନ୍। ଆଉ ଏନ୍ତା ଭେରିଗେଟେଡ ଆଉ ସିଙ୍ଗଲ ପେଟାଲ ର ବି ବହୁତଟି ମିଲସି, ତାର ବହୁତଟି ଭେରାଇଟି ବି ଥିସି ଅଲଗା ଅଲଗା। ମୋର ପାଖେ ଏଇଟା ଏକା ଅଛେ। ଏଟା ଆମେ ନର୍ସରୀରୁ କିଣିକିରି ଆଣମା କି ଯେନୁ ବି ଗୁଟେ କଟିଂ ଟେ ଆଣିକରି ଲଗାମା ବଏଲେ ବି ଆମର ପାଖେ ଘାଏ ଲଗେଇଦେଲେ ରହିଯିବା ସବୁଦିନ ଲାଗି। ଏଟା ସହଜେ ବି ଖରାପ ନାଇଁ ହୁଏ। ଏଥିରେ ପାଣି ଦଉ ନାଇଁ ଦଉ, ଖରା ଯେତେ ବି ହଉ, ଇ ଗଛ କିଛି ବି ଖରାପ ନାଇଁ ହୁଏ। ଏଟାକେ ଯେହେତୁ ବେଶୀ କେୟାର ନେବାକେ ନାଇଁ ପଡେ, ଆମେ ଘାଏ ଲଗେଇଦେଲା ବଏଲେ ଏଟା ସବୁଦିନ ଲାଗି ଆମର ବଗିଚାରେ ରହିଯିବା। ନର୍ସରୀରୁ ଆଣିକରି ଯଦି ଲଗାମା ବଏଲେ 2-4 ଦିନ ଟିକେ ସେଡ୍ ଏରିଆରେ ରଖିଦେଲା ପରେ ତାପରେ ଆମେ ଯେନ୍ତା ଜାଗାରେ ରଖଲେ ବି ଏଟା ଖରାପ ନାଇଁ ହୁଏ। ଏଟା ଇନଡୋର ଆଉ ଆଉଟଡୋର ସବୁ ଜାଗାରେ ରହିପାରସି। ତ ଏଟା ଯେହେତୁ ଆମକୁ ବେଶୀ କେୟାର ନେବାକେ ନାଇଁ ପଡେ, ଏଟା ଗୁଟେ ବହୁତ ବଢିଆ ପ୍ଲାଣ୍ଟ, ଯେନ୍ ମାନେ ନୂଆ ନୂଆ ଗାର୍ଡେନିଂ କରୁଛନ୍ ସେମାନଙ୍କର ଲାଗି। ସେକେଣ୍ଡ ରେ ହେଲା ସ୍ନେକ ପ୍ଲାଣ୍ଟ। ସ୍ନେକ ପ୍ଲାଣ୍ଟ ବି ଗୁଟେ ବହୁତ ବଢିଆ ହାର୍ଡି ପ୍ଲାଣ୍ଟ ଟେ, ଯେନ୍ଟା କି ଘାଏ ଲଗେଇ ଦେଲା ପରେ ସେଟା ପୁରା ସବୁଦିନ ଲାଗି ଆମର ବଗିଚାରେ ରହିଯିବା। ମୋର ପାଖେ ତିନି ପ୍ରକାରର ସ୍ନେକ ପ୍ଲାଣ୍ଟ ଅଛେ, ଗୁଟେ ଛୋଟ ସାଇଜ ର ଆଉ ଦୁଇଟା ଏନ୍ତା ଲମ୍ବା ଲମ୍ବା, ଯେନ୍ଟା କି ଗୁଟେ ପ୍ଲେନ ଆଉ ଗୁଟେ ଏନ୍ତା ବର୍ଡର ବାଲା, ୟେଲୋ ବର୍ଡର ବାଲା। ଏଟା ବେଶୀ ସୁନ୍ଦର ଲାଗ୍ସି। ଇ ତାର ଛୋଟ ସାଇଜ ବି ଅଛେ, ବାକି ମୋର ପାଖେ ସେଟା ନାଇଁନ। ପ୍ଲାଣ୍ଟ ଟା ବହୁତ ବଢିଆ ଏୟାର ପ୍ୟୁରିଫାଇ ବି କରସି, ତ ସମସ୍ତେ ଏଇ ଗଛକେ ଲଗାବାକେ ବହୁତ ଭଲ ପାଇସନ୍। ତ ଆମେ ଇନଡୋର ଆଉ ଆଉଟଡୋର ଯେନ୍ତା ହିସାବରେ ରଖଲେ ବି ଏଇ ଗଛ ରହିଯାଏସି। ତ ଆମର ମାନଙ୍କର ଲାଗି ଯେନ୍ ମାନେ ନୂଆ ନୂଆ ଗାର୍ଡେନିଂ କରୁଛନ୍, ଏଟା ଗୁଟେ ବହୁତ ବଢିଆ ପ୍ଲାଣ୍ଟ ନିଜର ଗାର୍ଡେନ ରେ ରଖବାର ଲାଗି। ପ୍ଲାଣ୍ଟ ବି ନର୍ସରୀରେ ବହୁତ କମ ଦାମରେ ମିଳିଯାଏସି, ଆଉ ଯଦି ଆମେ କାର ପାଖୁ ପାଇମା ବେଲେ ବି ଆଣିକରି ଲଗେଇ ପାରମା। ଥାର୍ଡ ରେ ହେଲା ସିଙ୍ଘୋନିୟମ। ସିଙ୍ଘୋନିୟମ ବି ବହୁତ ବଢିଆ ପ୍ଲାଣ୍ଟ। ଏଟା ବି ଇନଡୋର ଆଉ ଆଉଟଡୋର ଦୁଇ ପ୍ରକାରରେ ଏଟା ରଖି ହେସି। ଆଉ ଏଟାର ବି ବହୁତଟି ଭେରାଇଟି ଅଛି। ଯେନ୍ ଭେରାଇଟି ବି ଚାହିଁଲେ ଆମେ ଆଣିକରି ଲଗେଇ ପାରମା, ଆମର ଗାର୍ଡେନ ରେ ରଖି ପାରମା। ଏଟାର ଏନ୍ତା ପ୍ରତି ପତ୍ରରେ ଗୁଟେ ଗୁଟେ ଚେର ବାହାରସି, ଆଉ ସେ ଚେରଟା ଥିଲାଟା ଆଣିକରି ଲଗେଇଦେମା ବେଲେ ପୁରା ମନି ପ୍ଲାଣ୍ଟ ଲେଖେ ଏଟା ଲଗେଇ ହେସି। ଏଟାକେ ପ୍ରାୟ ଜଣ ଇନଡୋର ପ୍ଲାଣ୍ଟ ହିସାବରେ ଲଗସନ୍, ବାକି ଆଉଟଡୋର ପ୍ଲାଣ୍ଟ ରେ ରଖଲେ ବି ଏଟା କିଛି ଖରାପ ନାଇଁ ହୁଏ। ଖାଲି ଗୁଟେ ଗଛର ଛାଇ ତଳେ ଲଗାଲେ ସେଟା ବହୁତ ବଢିଆ ସେ ଜାଗି ଯାଏସି। ଏଟା ଲହ ହିସାବରେ ଯେହେତୁ ହେସି, ଯେନ୍ଟା ସପୋର୍ଟ ଦେଇକି ରଖି ହେଲା ଲେଖେ ରଖମା ବେଲେ ଏଟା ବହୁତ ବଢିଆ ସେ ରହେବା। ଆଉ ହ୍ୟାଙ୍ଗିଂ ବାସ୍କେଟ ରେ ବି ଆମେ ଏଟା ରଖମା ବେଲେ ବହୁତ ବଢିଆ ସେ ଏଟା ରହେବା। ଫୋର୍ଥ ରେ ହେଲା ସଙ୍ଗ ଅଫ ଇଣ୍ଡିଆ। ଇ ପ୍ଲାଣ୍ଟ ଟା ଦେଖବାକେ ଯେତେ ସୁନ୍ଦର ଲାଗ୍ସି, ସେତକି ହାର୍ଡି ପ୍ଲାଣ୍ଟ ଏ। ଆମେ ଏଟାକେ ଯେନ୍ତା କରି ରଖମା ବେଲେ ବି ଖରାପ ନାଇଁ ହୁଏ। ଏଟା ଏତେ ସୁନ୍ଦର ଲାଗ୍ସି ଦେଖବାକେ ଯେ ଆମକୁ ଫୁଲର ଦରକାର ବି ନାଇଁ ପଡେ। ଏଟାର ଗୁଟେ ବି ଗଛ ଯଦି ଆମେ ରଖମା ବେଲେ ସେ ତାର ପିସ୍ ପିସ୍ କାଟି କରି ବହୁତ କମ ଦିନ ଭିତରେ ବହୁତଟେ ଗଛ ଆମେ କରିପାରମା। ଇ ଗଛର ତଳୁ ଏକା ନୂଆ ନୂଆ ପ୍ଲାଣ୍ଟ ମାନେ ବାହାରସି, ସେଟା ମାନେ କାଢି କରି ବି ଆମେ ଅଲଗା ଅଲଗା ଗଛ କରିପାରମା। ଆଉ ତାର ଡାଳ କାଟି କରି ବି ପିସ୍ ପିସ୍ କରି କରି ଅଲଗା ଅଲଗା ଗଛ ଆମେ କରିପାରମା। ତ ଆମର ପାଖେ ଯଦି ଗୁଟେ ଗଛ ଲଗାଲା ବେଲେ ଆମେ ବହୁତଟି ଗଛ ନିଜେ ଏକା ରେଡି କରିପାରମା। ଇ ଗଛ ବି ବେଶୀ କେୟାର ନେବାକେ ନାଇଁ ପଡେ, ଯେହେତୁ ଆମକୁ ପୁରା ବହୁତ ବଢିଆ ଆମର ଗାର୍ଡେନ ରେ ଲଗାବାର ଲାଗି। ଯେନ୍ ମାନେ ବେଶୀ ଟାଇମ ଦେଇ ନାଇଁ ପାରନ୍ ଗାର୍ଡେନିଂ ଲାଗି, ସେମାନଙ୍କର ଲାଗି ବହୁତ ବଢିଆ। ଗୁଟେ ବି ଗଛ ନର୍ସରୀରୁ ଆନଲେ ବେଲେ ପୁରା ବର୍ଷେ ଭିତରେ ବହୁତଟି ଗଛ ନିଜର ଗାର୍ଡେନ ରେ ହେଇପାରବା। ତ ଏଟା ଗୁଟେ ବହୁତ ବଢିଆ ଗଛଟେ ଆମର ଲଗାବାର ଲାଗି। ଇ ଗଛକେ ବି ଆମେ ଇନଡୋର ଆଉ ଆଉଟଡୋର ଦୁଇ ହିସାବରେ ଲଗେଇ ପାରମା, କିଛି ବି ପ୍ରୋବ୍ଲେମ ନାଇଁ ହୁଏ। ଘାଏ ଲଗେଇ ଦେଲା ବେଲେ ଆମର ବଗିଚାରେ ସବୁଦିନ ଲାଗି ରହିଯିବା। ଆଉ ପୁରା ଏତେ ସୁନ୍ଦର ଦେଖୁନ୍, ପୁରା କେତେ ସୁନ୍ଦର ଲାଗ୍ସି ଏଟା ଦେଖଲେ କି ଗଛ ପାଖେ ଥା ଲେଖେ ସବୁବେଳେ ଲାଗୁଛେ ସିନ। ବିନା ପରିଶ୍ରମରେ ଆମେ ଏଇ ଗଛକେ ବି ନିଜର ଘରେ ଲଗେଇ ପାରମା ଆଉ ବହୁତ ସୁନ୍ଦର ସେଇଟା ରଖି ପାରମା। ଫିଫ୍ଥ ରେ ହେଲା କ୍ରୋଟନ। କ୍ରୋଟନ ର ବି ବହୁତଟେ ଭେରାଇଟି ଅଛେ। ଆଉ ମୋର ପାଖେ ହେଦେ ଏଟା ଦୁଇଟା ଅଛେ। ଏଟା ଗୁଟେ ଦେଖୁନ୍, ଏଟା ଭେରିଗେଟେଡ ଭେରାଇଟି ଟେ, ଆଉ ଏଟା ଗୁଟେ ନୂଆ ନୂଆ ପିକ ହଉଛେ, ଏକଦମ ପୁରା ଜଷ୍ଟ ଟିକେ ଟିକେ ନ ପିକ ହେଇଛେ। ଏଟା ବି ଦେଖବାକେ ବହୁତ ସୁନ୍ଦର ଲାଗ୍ସି। ମୁଇଁ ଦୁଇଟା ଡାଳ ଆଣିଥିଲି ଜଣଙ୍କର ଘରୁ, ଆଉ ତ ଏଟା ସବୁ ଜାଗି ଯାଇଛେ, ଦୁଇ ପ୍ରକାରର ଗଛ ପୁରା ଜାଗି ଯାଇଛେ। ଯେତେବେଳେ ଭଲସେ ପୁରା ତାର ପତ୍ର ବାହାରବା, ମୁଇଁ ଆପଣମାନଙ୍କର ସାଙ୍ଗେ ଭିଡିଓ ସେୟାର କରିମି। ଏଟା ବହୁତ ଛୋଟ ଡାଳଟେ ଆଣିକରି ଲଗାଲେ ବି ଏଟା ଜାଗି ଯାଇସି ବର୍ଷା ଦିନେ। ବାକି ଏଟାକେ ଆମେ ଯଦି ନର୍ସରୀରୁ କିଣମା ବୋଇଲେ ନର୍ସରୀରେ ପୁରା ବହୁତ ମହଙ୍ଗା ମିଲସି। ଗଛ ମାନେ ଯେହେତୁ ପୁରା ଅର୍ଣ୍ଣାମେଣ୍ଟାଲ ପ୍ଲାଣ୍ଟ ରେ ଯାଏସି, ନର୍ସରୀ ବାଲା ଏଟାକେ ବହୁତ ରେଟ କରସି। ଏଟା ବି ଗୁଟେ ବହୁତ ବଢିଆ ପ୍ଲାଣ୍ଟ ଆମର ଘରେ ସବୁଦିନ ରଖବା ଲାଗି। ଏଟାକେ ଇନଡୋର ଆଉ ଆଉଟଡୋର ସବୁ ପ୍ରକାରରେ ଆମେ ରଖି ପାରମା। ଇ ଗଛ ମାନେ ଘାଏ ଯଦି ଆମର ଗାର୍ଡେନ ରେ ରହିଲା ବେଲେ ସବୁଦିନ ଲାଗି ରହିଯିବେ ଆଉ ଆମର ଗାର୍ଡେନ କେ ସବୁବେଳେ ସୁନ୍ଦର କରି ରଖୁଥିବେ। ଇ ସବୁ ପ୍ଲାଣ୍ଟର ଏୟାର ପ୍ୟୁରିଫାଏ କରବାର କେପାସିଟି ବି ଯେହେତୁ ଅଛେ, ଆମର ଗାର୍ଡେନରେ ଯଦି ଆମେ ରଖଲା ବଏଲେ ବହୁତ ବଢ଼ିଆ ସେମାନେ ଏୟାର ପ୍ୟୁରିଫାଏ କରିପାରବେ ଆଉ ଆମକୁ ଫ୍ରେଶ ଏୟାର ମିଳବା। ଭାବୁଛେଁ ଇ ଟିପ୍ସ ସବୁ ଆପଣମାନଙ୍କର ହେଲ୍ପରେ ଆସବା ବୋଲିକରି। ଆପଣମାନେ ବି ସବୁ ଗଛ ଆଣିକରି ନିଜର ଗାର୍ଡେନରେ ରଖ ଆଉ ଗାର୍ଡେନକେ ପୁରା ବହୁତ ସୁନ୍ଦର ସେ ସଜେଇ ପାରୁନ୍। ମା ସମଲେଇ ଆପଣ ସମସ୍ତଙ୍କୁ ସବୁବେଳେ ଖୁସିରେ ରଖିଥାଉନ୍। ଭିଡିଓଟା ଲାଷ୍ଟ ତକ୍ ଦେଖିଥିବାରୁ ବହୁତ ବହୁତ ଧନ୍ୟବାଦ। ଜୟ ମା ସମଲେଇ।